ଫାଇନାଲି ଆସିଯାଇଛେ ଆମର୍ ଛେନାପୋଡ଼। ଟେଷ୍ଟ କରୁଛୁଁ କେନ୍ତା ଲାଗୁଛେ ଯେ। କହେବା କେନ୍ତା ଲାଗୁଛେ ଯେ। ଆବ୍ବା ଗୁଟେ ଦେ ମତେ, ଆବ୍ବା ଗୁଟେ ଦେ। ବାପା ବୋଲ ଦେ, ବାପା। ଦେଖ। ଇଟା ଆମର୍ ଲିପି ଖୁଇଛନ୍, ଚନା ବି ବନା ହେଇଛେ, ଚନା। ଦେଖୁଛନ୍, ଏ ଛେନାପୋଡ଼ ଲିପି। ପ୍ରଦୀପ ମଲ୍ଲିକ ହେଲା ଦିବାନା। ତ ହାଏ ଫ୍ରେଣ୍ଡ, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ସ୍ୱାଗତ କରୁଛେଁ ଆମର୍ ନ୍ୟୁ ବ୍ଲଗ୍କେ। ଆଉ ସିରିୟା, ମୁଇଁ ଶୋଇଥିନି, ସିରିୟା ଉଠଲାନ, ରେଡ଼ି ରୁଡ଼ା ହେଇଗଲାନ ଦେଖ, ଆର୍ ମତେ ଉଠଉଛେ। ଟାଟା କରିଦେ ବେଟା। ଦେଖ, ସିରିୟା ବି ଶୁଇ ଦଉଛେ। ଟାଟା ଟିକେ କରିଦେ, ଟାଟା ଟିକେ କରିଦେ, ଟାଟା କରିଦେ। ହଁ। ଆ, ଇନ ଶୁଇଦେବୁ, ଆ, ଇନ ଶୁଇଦେବୁ, ଆ। ଇନ ଶୁଇଦେବୁ, ଆ। ଦେଖ, ଟାଟା କରୁଛେ। ହସିଦେ ଟିକେ, ହସିଦେ। ହଁ, ଦେଖ, ହେଇ ପାରି ପକଉଛେ। ଆମର୍ ସିରିୟାର ଫଟୋ ଆମର୍ ଆଗାଡ଼େ ବି ଅଛେ, ଦେଖେଇ ଦଉଛେଁ ତମକୁ, ହେଲା, ବ୍ୟାକ୍ କ୍ୟାମେରା କରି କରି। ତ ଇଟା ଦେଖ, ଆମର୍ ସିରିୟାର ଫଟୋ ଇଟା ଅଛେ। ବାର୍ଥଡେ ବେଲେ ଯେନ୍ ଇଟା ବନା ହେଇଥିଲା, ଫାର୍ଷ୍ଟ ବାର୍ଥଡେ। ଦେଖ, ଇଟା ଆମର୍ ନନୀ କେନ୍ତା ଦେଖୁଛେ, ଦେଖ। ଟିଉଁ, ଟିଉଁ। ଏଇଟା। ନା ବେଟା। ତ ମୁଇଁ ଇହାଚନ୍ ଭାଗି ଆସିଛେଁ ଆମର୍ ଖେତ୍କେ, ଆଉ ଖେତ୍କେ ଆହୁରି ଆସିଛେଁ, ତମକୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ ହେଲା। ଆଉ ମୁଇଁ ଇଟା ଅଛେଁ ଗଛ୍ ବୁନ୍ ତଲେ, ଖରା ବହୁତ କରୁଛେ, ହେଥିର ଲାଗି ଆଉ କାଏଁ କାମ୍ କରୁଛେଁ କାଣା ତମକୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ ହେଲା। ଦେଖ, ତ ଜାନି ଯାଇଥିବନ ଯେନ୍ ମାନେ ବି ଚାଷୀ ପିଲାମାନେ। ଦେଖ, ଇଟା ଧାନ୍ ଡୁଲି ମାନେ ଅଛେ, ଆଉ ବହୁତ ଖରା କରୁଛେ। ତ ଖରା କରୁଛେ ଯେ ପାଏନ୍ ଟିକେ ପିଇନି, ଆଉ ଗଛ୍ ବୁନ୍ ତଲେ ଟିକେ ଅଟକିଛେଁ, ଆଉ କାଣା କରୁଛେଁ ତମକୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ, ଚାଲ ହେଲା। ତ ଦେଖିପାରୁଥିବ ଖରା କେନ୍ତା କରୁଛେ ଯେ ହେଲା। ଦେଖ, ଆଉ ଗଛ୍ ନ ବଣ ମାନେ କେନ୍ତା ବସିଛନ୍ ଦେଖ। ଏ ଦେଖ, ଆଉ ଇଛେନ୍ ମୁଇଁ ଦେଖେଇ ଦଉଛେଁ କାଁ କାମ୍ କରୁଛେ ଯେ ହେଲା। ଦେଖିପାରୁଥିବ ଏଇଟା ଦେଖ, ଉଷୋ ଢୁନ୍, ଉଷୋ ଝିଟି ହେଇଛେ ଏଇଟା। ଏଇଟା ଦେଖ ଢୁନ୍, ଆଉ ଇନ ମୁଇଁ ପାଏନ୍ ଭରୁଛେଁ ଏଇଟା। ଆଉ ଏଇ ଡୁଲିକେ ଝିଟା ହଉଛେ ଏଇଟା। ଏଇଟା ସବୁକେ ଝିଟମା ଏଇଟା। ତ ଭାଗେ ସରଲାନ ଆଉ ଭିଡ଼ିଓ ଟିକେ ବନେଇ ଦେସି ବଇନି। ଆଉ ଦେଖ ମୌସମ କେନ୍ତା ଅଛେ ଦେଖ, ଦେଖ ଖତରନାକ ପୁରା। ବହୁତ ଖରା ଦେଖ, ସୂର୍ଯ୍ୟ ତା ଟିକେ ଦେଖିଦିଅ, ବହୁତ ଖରା କରୁଛନ୍। ତ ଚାଲ ଆମେ ଏଇଟା ଜଲ୍ଦି ଜଲ୍ଦି ଝିଟି ଦେମା, ଏଇଟା ଯେତେ ଅଛେ। ଆର୍ ବେଶୀ ନାଇଁ ନ, ସବୁ ଏଇଟା ଦେଖୁଛ ତ, ଭାଗେ ସରଲାନ, ଆର୍ ଭାଗେ ଅଛେ। ତ ଚାଲ ଜଲ୍ଦି ଜଲ୍ଦି ଝିଟି ଦେମା ହେଲା। ତ ଇହାଦେ ଆମର୍ ଉଷୋ ଝିଟବାଟା ସରିଗଲାନ। ଏଇଟା ଦେଖ, ସବୁ ସରିଗଲାନ। ଆଉ ଇହାଦେ ଯାଉଛେଁ ମୁଇଁ ଘର୍, ଆଉ ଉଷୋ ଟିକେ ଅଗଲି ଗଲା, ହେଟାକେ ଆଉ କେନ୍ ଡୁଲି ଗୁଟେ ନ ଝିଟି ଦେମା ଦିନେ ହେଲା। ତ ଚାଲ ଯିମା ଘର୍। ଦେଖ, ଆଉ ଦେଖ, ଉଷୋ ଟିକେ ଏଇଟା ଆମର୍ ଅଗଲି ଯାଇଛେ। ଆଉ ଖରା କେନ୍ତା କରୁଛେ ଦେଖ, ବହୁତ ପୁରା। ତ ଖରାରେ ଆଉ କାଣା କାମ୍ କରବ, ଯେନ୍ତା ଖରା କରୁଛେ ଯେ। ତ ଚାଲ ଯିମା ଜଲ୍ଦି ଜଲ୍ଦି ଘର୍ ହେଲା। କାମ୍ ବି ତ ସରିଗଲାନ ଝିଟବାରଟା ହେଲା। ଇହାଦେ ମୁଇଁ ପହଞ୍ଚି ଯାଇଛେଁ ଘର୍, ଦେଖିପାରୁଥିବ ଘରେ ହାଜର। ଖରା ଯେନ୍ତା ଲାଗୁଥିଲା, ଏନି ଆର୍ ଫେନ୍ ଟିକେ ଚଲେଇଦେନି, ଆଉ ଟିକେ ଶାନ୍ତି ଲାଗୁଛେ। ଆଉ ଆମର୍ ନନୀ କାଣା କରୁଛେ ଦେଖ। ଆ ଟିକେ ଇଆଡ଼ା, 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 ଇଆଡ଼ା। ଟାଟା କରିଦେ। ହଁ, ଟାଟା। ଆବ୍ବା ଗୁଟେ ଦେ ମତେ, ଆବ୍ବା ଗୁଟେ ଦେ। ବାପା ବୋଲ ଦେ, ବାପା। ଦେଖ, ଆମର୍ ନନୀ କେନ୍ତା ଖେଲୁଛେ ଯେ। ମାମାମ୍ କଲୁ ନା ବେଟା? ମାମାମ୍ କଲୁ ନ? କାଁ ଦିନ ଖାଇଲୁ? ଦାଏଲ୍, ଆମର୍ ନନୀ ଦାଏଲ୍ ଖାଇଲା। ଆରୁ କାଣା ଖାଇଲୁ? ଆଲୁ, ଦାଏଲ୍ ଆଲୁ। ଆନି ଆଡ଼ା। ଆ। ଦେଖଲ, ପାଗିଗଲା ଆମର୍ ନନୀ। ଦାଏଲ୍, ଆଲୁ ଖେଇଛେ। ତ ଚାଲ, ଇହାଦେ ଯିମା ଗାଧି, ଗାଧି ଗୁଧା ରେଡ଼ି କରି। ମୁଇଁ ଗାଧି ଗୁଧା ରେଡ଼ି ହେଇଗଲିନ, ଆଉ ଖାଇବାର୍ ଲାଗି ଇଟା ବସେଇ ଯାଇଛେଁ। ଆଉ କାଁ କାଁ ତୁନ୍ ହେଇଛେ ତମକୁ ଦେଖଉଛେଁ ହେଲା। ତ ଚାଲ, କାଁ କାଁ ତୁନ୍ ହେଇଛେ ତମକୁ ଦେଖଉଛେଁ ହେଲା। ତ ଦେଖ, ଇଟା ଆମର୍ ଭାତ୍, ଆଉ ଇଟା ହେଇଛେ ପୁଟଲ୍ ଭଜା, ଆଲୁ ପୁଟଲ୍ ଭଜା, ଆଉ ଇଟା ବରି। ଆଉ କାହାକେ ବରି ତୁନ୍ ଭଲ୍ ଲାଗ୍ସି ଆଉ ପୁଟଲ୍ ଭଜା ଯେ କହେବ, କମେଣ୍ଟ କରବ ହେଲା। ତ ଚାଲ, ଜଲ୍ଦି ଜଲ୍ଦି ଖାଇଦେମା। ମୋ ପିଲା ଖାଉଛନ୍ ମୁଗଫୁଲି ଦେଖ। ସିରିଆ, କାଣା ଖାଉଛୁ? କହି ଦେଖ ତ, ମାମ୍ ଖାଉଛୁ? ମୁଗଫୁଲି କହିଦେ। ହେଁ? କେନ୍ତା ହଉଛେ ଆସ ଦେଖୁ। ଆଉ ଗୁଟେ ଆନବୁ ଯା, ମାନ ଯା, ଆର୍ ଗୁଟେ ଆନବୁ ଯା। ଯା। ବୁଝେଇ ଦେ। ଦେଖା, ହାତ ଦେଖା, କେନ୍ତା ଉଜଲା ଆସୁଛେ ଦେଖା। ଉଜଲେ ଦେଖା, ଆର୍ ବିହନ ଦେଖା। ଏନ୍ତା ଖାଇସୁ? ନି ଚାପ୍, କଲା ହେଇଯିବା। ହଁ, କେନ୍ତା ଲାଗୁଛେ ରେ ସିରିଆ? କେନ୍ତା ଲାଗୁଛେ? ଏ ସିରିଆ, ଦେଖ ଇଆଡ଼େ ଦେଖ, କେନ୍ତା ଲାଗୁଛେ? କେନ୍ତା ଲାଗଲା? ତ ମୁଇଁ ଯାଉଛେଁ ଇହାଦେ ହାଟପଦାକେ ବୁୟା ଆନି, ଆଉ ଆମର୍ ହାଟପଦା ଦେଖାମି ଚାଲ କେନ୍ତା ଅଛେ କାଣା, ଆଉ ବ୍ଲଗ୍‌ରେ ବନି ରହ କଣ୍ଟିନ୍ୟୁ ହେଲା। ତ ଚାଲ ଜଲ୍ଦି ଜଲ୍ଦି ଯିମା, ଆଉ ତମକୁ ଦେଖଉଛେଁ ହେଲା। ଇହାଦେ ଆମେ ଭେଟ୍ ପଡ଼ି ଯାଇଛୁ ମୋର୍ ଦାସେ ସାଙ୍ଗେ, ଇଟା ଦେଖ ମୋର୍ ଦାସେ। ତ ଇହାଦେ ମୋର୍ ଦାସେ ସାଙ୍ଗେ ପହଞ୍ଚି ଯାଇଛୁ ଆମେ ହାଟପଦା ନକେ। ଆଉ ମୋର୍ ଦାସେ ଦେଖ କେନ୍ତା ମୋବାଇଲ୍ କୁଚକୁଚୁଥିସି ସଦାବେଲେ। ଆଉ ଇହାଦେ ଆମେ ଖାଇମୁ ଆଲୁ ପକଡ଼ି, କାଏଁଯେ ବେଲେ ଆଲୁ ପକଡ଼ି ପହଲା ଟେଷ୍ଟ କର୍ମା, ଇଟା ଦେଖ। ତ ଚାଲ ଆଲୁ ପକଡ଼ି ମାଗମା ଆମେ ହେଲା, କେନ୍ତା ଲାଗୁଛେ କହେମୁ ତମକୁ। ତ ଇହାଦେ ଫାଇନାଲି ଆମର୍ ଆଲୁ ପକଡ଼ି ଆସିଯାଇଛେ ଦେଖ। ମୋର୍ ଦାସେ ଟେଷ୍ଟ କରବା ଇହାଦେ, କେନ୍ତା ଲାଗୁଛେ ବତାବା। କେନ୍ତା ଲାଗୁଛେ ଦାସେ? କେନ୍ତା ଲାଗୁଛେ? କହନ୍ କେନ୍ତା ଲାଗୁଛେ ଯେ? ତାର୍ ହସିରେ ଜନା ପଡୁଛେ ଭଲ୍ ଲାଗୁଛେ ହେଲା। ଦେଖ ମୋରଟା ବି ଆସିଗଲା, ଖେନମା ଚାଲ। ତ ଇହାଦେ ଆମେ ପହଞ୍ଚି ଯାଇଛୁଁ ଚନା ଭୁୟା ନକେ, ଆଉ ଆମେ ଖାଇମୁ କଞ୍ଚା ଚନା। ତ ଚାଲ କଞ୍ଚା ଚନା ଖାଇମା, କେନ୍ତା ଲାଗୁଛେ ଯେ, ଆଉ ତମକୁ ବତାମା ହେଲା। ଏଟା ଦେଖ ଅଣ୍ଡା, ଚନା ଚାଟନି ସବୁ ବନସି, ଭୁୟା ଭୁଜି ସବୁ ହେଲା। ତ ଆମେ ବନେଇଛୁ କଞ୍ଚା ଚନା। ଏଟା ଦେଖ ଆମରଟା ଇହାଦେ ବନୁଛେ କଞ୍ଚା ଚନା। ଗୁଟେ ଯିବା ପାର୍ସଲ ଆଉ ଖାଇମୁ ଦୁଇଟା, ଆଉ ଜଣେ ଅଲଗା ଜଣେ କଟା ହେଲା। ତ ଦେଖ ଫାଇନାଲି ଇହାଦେ ଆସିଗଲା ଆମର୍ କଞ୍ଚା ଚନା। କଞ୍ଚା ଚନା ଯେନ୍ ମାନେ ଦେଖିଛ ଜାନିଛ କେନ୍ତା ଲାଗ୍ସି ଯେ। ତ ମୋର୍ ଦାସୀ ଏଟା ଦେଖ ଖେଇଦେଲାନ। ହସ୍ଲା ବେଲେ ଜାନବ ଯେ ଭଲ୍ ଲାଗୁଛେ ନ। ତ ଚାଲ ଜଲ୍ଦି ଜଲ୍ଦି ଖେଇଦେମା ଆମର୍ କଞ୍ଚା ଚନା ହେଲା। ଏ ଯୋଉ ମିଠା ଦୁକାନକେ, ଆରୁ ଆମେ ଖାଇମୁ ଛେନାପୋଡ଼। ଆରୁ ମୋର୍ ଦାସେ ମଗାବା ଏଇଟା। କାଁ କାଣା ମଗାବା ସବୁ, ମୋର୍ ଦାସେର୍ ଖର୍ଚ୍ଚା ଆଜ୍ ବହୁତ ହେଇଯାଉଛେ। ଟୁକେଲ୍ ଦେମୁ ମାହଲି ଆଜ୍ଞା। ବାକି ଯୋଉ ଦୁକାନକେ ଚାଲ, ଛେନାପୋଡ଼ ଟିକେ ଖାଇଦେମା, ଭଲ୍ ଲାଗ୍ବା। ଫାଇନାଲି ଆସିଯାଇଛେ ଆମର୍ ଛେନାପୋଡ଼। ଟେଷ୍ଟ କରୁଛୁଁ କେନ୍ତା ଲାଗୁଛେ ଯେ। କହେବା କେନ୍ତା ଲାଗୁଛେ ଯେ। ଭଲ୍ ଲାଗୁଛେ? ଟିକେ ସିଟା ଲାଗୁଥିବା ନା କାଁ? ଫ୍ରିଜ୍ ଲାଗି। ଆର୍ କେକ୍ ଫେକ୍ ସବୁ ନାଇଁ ଆଏବା ନା ହୋ। ଦେଖୁଛ? ଆଭେଲେବୁଲ୍ ସବୁ, ଜାଣା ବଲବ ବୋଲେ ତାଣା। ତ ଚାଲ ଜଲ୍ଦି ଜଲ୍ଦି ଖେଇଦେମା ଛେନାପୋଡ଼। ମୁଇଁ ପହଞ୍ଚି ଯାଏ ଘରକେ, ଆର୍ ଆମର୍ ନନୀ ଦେଖ ମାମ୍ ଧରବାର୍ ଲାଗି କେନ୍ତା ହେଇଛେ। ହେଟା ଗୁଟେ ଆମର୍ ନନୀ, ଏଟା ଗୁଟେ ନନୀ ନେଇଗଲା, ଏଟା ଦେଖ ଯାଉଛେ। ସିରିଆ, ଟାଟା ଟିକେ କରିଦେ, ଟାଟା। ଆମର୍ ମାର୍ ଲାଗି ଖିରସା ରେ ମା, ଖିରସା। ମୋର୍ ଭଞ୍ଜା ଏଇଟା ଦେଖ, ଟାଟା ଟିକେ କରିଦିଅ ଭଞ୍ଜା। ଇହାଦେ ସବକୁ ଗୁଟେ ଗୁଟେ ଦିଆ ହଉଛେ, ଏଇଟା ମୋର୍ ମାଇ ଦିଆ ହେଲାନ ଗୁଟେ। ଧର ମା, ଆଉ ଗୁଟେ ନେଇଯା। ଗୁଟେ ଦିଅ। ଏଟା ସବକୁ ଦେମା, ତାପରେ ଦେମା ଭଞ୍ଜା, ତମେ କେତେ ପାଞ୍ଚଟା କେନ୍ତା କରି ଖାଇଦେବ। ଆମର୍ ନନୀ ଫିର୍ ଅଛେ ନା ବେଟା? ହଁ। ଆ, ଆ ବେଟା। ଓଏ, ମାକେ ଦେ ମା, ମାକେ ଦେ ବୁଆ। ଆର୍ ଇହାଦେ ଯାଉଛୁ ଆମର ଇଟା ଦୁକାନ ଘର ଦେଖ। ଇଟା ଆମର ଲିପି ଖୁଇଛନ୍, ଚନା ବି ବନା ହେଇଛେ, ଚନା। ଇଟା ଖୁଇଛନ୍, ଏ ଛେନାପୋଡ଼ ଲିପି। କେନ୍ତା ଖାଇବ? କେନ୍ ଯାଇଥିଲ? ଆନି ଯାଇଥିଲି ତମର ଲାଗି। ନା ବେଟା, ଟାଟା ଟିକେ କରିଦେ। ତ ଚଲ, ଛେନାପୋଡ଼ ସବୁ ଗୁଟେ ଦେଇଦେମା ହେଲା। ତ ଆଜିର ଭିଡିଓଟା କେନ୍ତା ଲାଗଲା କମେଣ୍ଟ କରବ। ଯଦି ଭିଡିଓ ଭଲ୍ ଲାଗଲା ଚ୍ୟାନେଲ୍ କରିଦେବ ଲାଇକ୍, ସେୟାର, ସବସ୍କ୍ରାଇବ୍। ଫେର୍ ଥରେ ଦେଖାମା ନ୍ୟୁ ବ୍ଲଗ୍‌ରେ। ତ ଟାଟା, ବାଏ ବାଏ।